ଯିଏ ସମାଜରେ ଥରେ ଜନ୍ମ ନେଲା, ସମାଜକେ ପରିବର୍ତ୍ତନ କରବାର୍ ଆଉ ସମାଜର ସେବା କରବାର୍ କାମ ତାର୍ ଜନ୍ମଗତ ଅଧିକାର ଆଉ ତାର୍ କର୍ତ୍ତବ୍ୟ ବି ଆଏ। ଜଣେ ଜ୍ଞାନୀ ବ୍ୟକ୍ତି ତାର୍ ଜ୍ଞାନର ଅଭିବ୍ୟକ୍ତ କରବାର୍ ଲାଗି ଯଦି କିଛି ଲୋକକୁ ପଏସା ଆଉ ମଦ ଦେଇକରି ବସାବା ଆଉ କହେବା କି ମୁଇଁ ଜ୍ଞାନଟେ ଦେମି ତମକୁ, ଆଉ ତମେମାନେ ମୋର୍ ଜ୍ଞାନଟେ ନେବ, ମୋର୍ ଲାଗି ଜିନ୍ଦାବାଦ କରବ ଆଉ ଥାପୁଡ଼ି ପିଟବ, କାଣା ସେ ଜ୍ଞାନୀ ବ୍ୟକ୍ତିର ଜ୍ଞାନଟା, ତାର୍ ମୂଲ୍ୟ କାଣା 5-10 ହଜାର ଟଙ୍କା? ଆଉ ଯେନ୍ ଗରିବମାନେ ଆସବେ ତାର୍ ଜ୍ଞାନ ନେବାର୍ ଲାଗି, ତାଙ୍କର୍ ସ୍ୱାଭିମାନଟା କାଣା 5-10 ହଜାର ଟଙ୍କା ଆଉ ମଦ ଟିକେ? କାଣା ଇଟା ଗୁଟେ ସମାଜ? ଏନ୍ତା ସମାଜରେ ରହୁଥିବା ଲୋକ୍ ତାଙ୍କର୍ ପରର୍ ପିଢ଼ିକେ କାଣା ଶିଖାବେ? ତାଙ୍କର୍ ପରର୍ ପିଢ଼ି କାଣା ଶିଖବେ ଏନ୍ତା ସମାଜରୁ? ଯିଏ ଥରେ ଜନ୍ମ ନେଲା, ସେ ଭୁଲ୍ କରବା ଏକା, ଇଟା ନ୍ୟାଚୁରାଲ କଥା। କିନ୍ତୁ ପରିବର୍ତ୍ତନ ବି ତ ଗୁଟେ ଜିନିଷଟେ ଅଛେ ଦୁନିଆରେ। ପରିବର୍ତ୍ତନ କେବେ ହେବା? ଆଉ ପରିବର୍ତ୍ତନ କରବା କିଏ? ଯେ ଜ୍ଞାନ ଦେଇପାରବା, ସେ ସିନା ପରିବର୍ତ୍ତନ କରବା। ଜ୍ଞାନ ଦେଲା ବାଲା ଯଦି ଭୁଲ୍ କରବା ବୋଇଲେ ଜ୍ଞାନ ନେଲା ବାଲା କେନ୍ତା କରି ପରିବର୍ତ୍ତନ ହେବା? ସମାଜ କେବେ ସୁଧରିବା? ଯେ ଲାଞ୍ଚ ନେଇକରି କାମ ଟିକେ କରୁଛେ, ସେ ପରେ ଏବେ ଇମାନଦାର କହୁଛେ ନିଜକୁ। ନିଜେ ଚିନ୍ତା କରୁନ୍, ଆମର୍ ପରର୍ ପିଢ଼ି ଆସଲା ଛୁଆମାନେ ତାଙ୍କର୍ କାମ ମାନେ କେନ୍ତା କରି କରାବେ ସମାଜରୁ? ଜୟ ହିନ୍ଦ, ଜୟ ବଲାଙ୍ଗୀର।